ଘିନିକିରି ପିନ୍ଧିଛନ୍ ବେଲେ ଆର୍ ବାଟେ ବାହାରିଛନ୍ ବେଲେ ଯେତ୍କି ନାନୀ ବହିନ ପଚରଉଥିବେ, ପଛେ ପଡ଼ିଯିବେ, କେନୁ ଘିନି ଆନଲେ, କେନୁ ଘିନି ଆନଲେ। ଦେଖୁନ୍ କଲେକ୍ସନ୍। ଆର୍ ଦେଖୁନ୍ ପୁରା ମୟୂରୀ ଆଁଚଲ। ଆର୍ ସାଇଜ୍ ବି ଦେଖୁନ୍ କେତେ ବଡ଼ ରହୁଛେ। ଆଚ୍ଛା, ଦେଖୁନ୍ ବ୍ଲାଉଜ ପିସ୍‌ରେ ୱାର୍କ। ଏ ଦେଖୁନ୍, ଇହାଦେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ ବହୁତ ଭୟଙ୍କର ଟ୍ରେଣ୍ଡରେ ଅଛେ। ଯାହାକୁ ଦେଖ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଦରକାର। ବୁଧବାର ଦିନ ବହୁତ କଷ୍ଟମର ଆସୁଛନ୍। ଆମର ବୁଧବାର ଦିନ ମାଲ ଆସୁଛେ, ଆମେ କଲେକ୍ସନରେ ବାହାରସୁଁ। ଆମକୁ ପହଞ୍ଚବାର ତକ୍ ଘରକେ 3 ହେଇଯାଉଛେ। ଯଦି ସନ୍ଧ୍ୟା ତକ୍ ପହଞ୍ଚତେ, ବୋଇଲେ ବହୁତ ଭଲ ହେତା। ଆଚ୍ଛା, ଆଚ୍ଛା। ପିକିଂ ଫିକିଂ କରବାର ତକ୍ ସନ୍ଧ୍ୟା ହେଇଯାଉଛେ। ଫାର୍ଷ୍ଟ ହାୱାରେ ଆପଣଙ୍କୁ ଅସୁବିଧା ହଉଛି? ଫାର୍ଷ୍ଟ ହାୱାରେ ନା ଆସେ। ସେକେଣ୍ଡ ହାୱାରେ କେତେ? ସେକେଣ୍ଡ ହାୱାରେ ଆପଣ 4 ବଜେ ପରେ ଯେତେବେଲେ ବି ଆସବେ, ଆମେ ଆରାମସେ ଦେଖିପାରମା। ଆମର ରାତି 10 ବଜେ ତକ୍ ଗଲେ ବି ଆମେ ଦେଖିପାରମା। ବାପ ରେ ବାପ, 10 ବଜେ ତକ୍? ପୁରା। କାହିଁକି ଏଇଟା ଆମର ଘରେ, ଆମକୁ କେନ୍ସି ଆଡ଼େ ଯିବାର ନାଇଁନ। ହଁ। ଆପଣ ଯେତେବେଲେ ତକ୍ ଗଲେ ବି ଆମେ ସର୍ଭିସ ଦେବାରେ ରେଡି ଅଛୁଁ। ବାକି ଖାଲି ଫାର୍ଷ୍ଟ ହାୱାରେ ଟିକେ ନା ଆସୁନ୍। ଆଉ କଲ୍ ଯଦି ବି ଆସୁଛନ୍, ଆମକୁ କଲ୍ କରିକି ବାହାରୁନ୍ ଘରୁ, କାହିଁକି ବହୁତ ବହୁତ ଦୂରରୁ ଆସୁଛନ୍। ଆମକୁ ଇନକେ ପହଞ୍ଚିଲା ପରେ ଫୋନ୍ କରୁଛନ୍, ଆଜ୍ଞା, ଆପଣଙ୍କର ଦୁକାନ କେନ୍ତା ବନ୍ଦ ଅଛି? କାହିଁକି ଆମେ ସେ ଦିନଟା ବିଲକୁଲ ଫାର୍ଷ୍ଟ ହାୱାରେ ସେ ଟାଇମଟା ଆମେ ନା ରହିପାରବା। ଆଉ ଯେନ୍ ମାନେ ବି ଅନଲାଇନ୍ ଅର୍ଡର କରୁଛନ୍, ପୁରା ତାମାନେ ଯେତେବେଲେ ଆପଣଙ୍କୁ ଏକ୍ସଚେଞ୍ଜ କରବାର ହଉଛି, ତ ଆପଣ ଟିକେ ଜଲ୍ଦି ଏକ୍ସଚେଞ୍ଜ କରବାର ଚେଷ୍ଟା କରୁନ୍, କାହିଁକି ଆପଣ ନିଜେ ବି ଘାଟି ହଉଛନ୍, ଆମେ ବି ଘାଟି ହେବାର ପଡୁଛେ, କାହିଁକି ଆପଣ ପଠାବେ, ଆମେ ପଠାମୁ। ତ ଜଲ୍ଦି ଏକ୍ସଚେଞ୍ଜ କରବାର ଚେଷ୍ଟା କରୁଛନ୍, ତ 5 ଦିନ 7 ଦିନ ଏନ୍ତା ନୁହେଁ ଯେ ନାଇଁ କରୁଁ, ଆମେ ମାସେ ପରେ ବି ଏକ୍ସଚେଞ୍ଜ କରବାର ରେଡି ଅଛୁଁ, କିନ୍ତୁ ଆମକୁ ଅସୁବିଧା ହଉଛେ, ଆପଣ ବି ଅସୁବିଧା ଫେସ୍ କରୁଛନ୍। ତ ଯଦି ଏକ୍ସଚେଞ୍ଜ କରବାର ହଉଛେ କି ରିଟର୍ନ କରବାର ହଉଛେ, ତ ଆପଣ 7 ଦିନ ଭିତରେ ଏକ୍ସଚେଞ୍ଜ କରବାର ଚେଷ୍ଟା କରୁନ୍। ଚେଷ୍ଟା କରବେ, ଠିକ୍ ଅଛି। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। Welcome to back new another vlogs. ଆଜି ଆମେ ଏ ଭିଡିଓ ଦେଖମା ବରପାଲିରୁ, ଶ୍ରୀରାମ ଶାଢ଼ୀ ସେଣ୍ଟରରୁ କଲେକ୍ସନ୍। ଆସୁନ୍ ଆମେ ଡାଇରେକ୍ଟ ଭେଟଘାଟ ହେମା ଆଉ ଆଜିର କଲେକ୍ସନ୍ ବାବଦରେ ଜାନମା। ଆଜ୍ଞା, ଜୁହାର। ଜୁହାର। ତ ଇ ଭିଡିଓରେ ଆମର ଅଡିଏନ୍ସଙ୍କର ଲାଗି କେନ୍ତା କଲେକ୍ସନ୍ ରହେବା? ଆଜି ଖାସ୍ ପାଟ କଲେକ୍ସନ୍ ମାନେ ଦେଖମା, ଯେନ୍ଟା କି ବହୁତ ଡିମାଣ୍ଡ ରହୁଛେ ଆଜି ବିହାଘର ଲାଗି। ଛୋଟ ଶାଢ଼ୀ କଲେକ୍ସନ୍ ମାନେ ଦେଖମା, ସାମ୍ପଲ୍ ମାନେ ଦେଖମା, ବେଶୀ ବେଶୀ ନାଇଁ ଦେଖମା, ସାମ୍ପଲ୍ ମାନେ ଦେଖମା, କାହିଁକି ବହୁତ ଭେରାଇଟି ଆଉଛେ। ହଁ। ସବୁ ଭେରାଇଟି ତ ଦେଖାବାର ସମ୍ଭବ ନାଇଁ ହେଇପାରବା। ସାମ୍ପଲ୍ ମାନେ ଦେଖମା। ବ୍ଲାଉଜ ୱାର୍କ ବାଲାରେ ପୁରା ବ୍ରାଇଡାଲ କଲେକ୍ସନ୍ ମାନେ ଆଇଛେ, ଆମର ବ୍ଲାଉଜ ୱାର୍କ ବାଲାରେ ଦେଖମା। କମ୍ ଦାମରେ, ହେଭି ଦାମରେ, ସବୁ ଦାମରେ ଦେଖମା। ହେଲେ ଆପଣମାନଙ୍କୁ ମୁଇଁ ଭିଡିଓ ଷ୍ଟାର୍ଟିଂରୁ ଆୱେର କରି ଦଉଛେଁ, ଆପଣମାନେ ଯଦି ଆଜ୍ଞାଙ୍କର ସାଙ୍ଗେ ଯୋଗାଯୋଗ କରବାକେ ଚାହୁଁଛନ୍, ଟିକେ ଜଲ୍ଦି ଯୋଗାଯୋଗ କରବେ, କାହେଁ ଯେ ଆଜ୍ଞା ଘରେ ବେପାରୀ ମାନଙ୍କୁ ଯୋଗାସନ୍, ଦେରି କରଲେ ଟିକେ ମିଲବାଟା ମୁସ୍କିଲ ହେସି। ଆସୁନ୍, ଆମେ ସାନ ଭାଇକୁ ବି ୱେଲକମ୍ କରିଦେମା। ଜୁହାର ଭାଇ। ହଁ, ଜୁହାର। ଭଲ୍ ଅଛନ୍ ତ? ବଢ଼ିଆ, ବଢ଼ିଆ। ବହୁତ ଦିନ ବାଦ ଆଜି ଦେଖବାକେ ମିଲଲା। ତ ଚାଲୁନ୍, ମୁଇଁ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ। ଆପଣମାନେ ଏଛନୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍। ମୋର୍ ସବୁ ନୂଆ ଭିଡିଓର ନୋଟିଫିକେସନ୍ ସବୁଠାନ ପହେଲା ପାଇପାରବେ। ଆଜି କେନ ମୂଲ କରବେ ବୋଲି ଭାବୁଛନ୍? ଆଜି ପାଟ ଦେଖମା। ପାଟ। ପାଟରୁ ଷ୍ଟାର୍ଟ କରମା, କାହିଁକି ବହୁତ ଦିନ ହେଲାନ ଆମର ପାଟ ଭେରାଇଟି ଟିକେ ନାଇଁ ଦେଖି ହେବା। ତ ଆଜି ପାଟରେ ଦେଖମା। ପାଟରୁ ଷ୍ଟାର୍ଟ କରବେ। ଦେଖୁନ୍, ଆଜ୍ଞାକର ପାଟ କଲେକ୍ସନ୍। ଇଟା ତ ବୋଧେ ଆଜ୍ଞା କଟନ ଟିସୁ ଏ? କଟନ ଟିସୁ ଏ ନି? ଆଚ୍ଛା, ଆଚ୍ଛା। ତ ଆଜ୍ଞା, ସବୁଠାନେ ତ ଫୁଲ ହାଉଲିଂ ହେଇ ସାରିଛେ। ଆଜ୍ଞା। କି ବିହା ସିଜନ ଲାଗି ଶାଢ଼ୀ ମାନଙ୍କର ରେଟ୍ ବଢ଼ି ଯାଇଛେ ବୋଲି। ତ ଇଟା ସତ୍ ଏ କି ଅସତ୍ ଏ? ବଢୁଛେ ରେଟ୍, କିନ୍ତୁ ଆମେ ମାନେ ନା ବଢ଼େଇ ପାରୁଁ, କାହିଁକି ଆମେ ହୋଲସେଲ ବାଲେ ଆଉଁ, ଆମେ ଯେନ୍ତା କଲେ ହୋଲସେଲ ପ୍ରାଇସ୍ ଆମକୁ ଦେବାର୍ ଲାଗି ପଡ଼ବା। ଆଚ୍ଛା, ତ ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲରେ ଆନିଛନ୍ କଟନ ପାଟ, ଆଉ ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଇତାର ରେଞ୍ଜ କେତେ ରଖିଛନ୍? ଇଟା 4.5 ପଡ଼ବା। ଇଟା 4.5 ରଖିଛନ୍। ଆଚ୍ଛା, କଲର ଭେରିଏଣ୍ଟ କିଛି ବାହାରି ଯିବା? କଲର ଭେରାଇଟି ତିନିଟା ଚାରିଟା ଥିଲା, ବର୍ତ୍ତମାନ ଯୁଡ଼େ ଅଛେ, ତାର କଲର ଭେରାଇଟି ବହୁତ ବାହାରି ବାହାରି ଯିବା। ଆଚ୍ଛା। ଏଟା ଗୋଟେ ତାର କଲର ଆସବା। ଏ ଦେଖୁନ୍ କଲେକ୍ସନ୍। ଯେନ୍ଟା କି ବିହାଘର ଲାଗି ଯେନ୍ ଯୁଡ଼େ କଲର ବେଶୀ ଚଲୁଛେ, ସେ ଯୁଡ଼େ କଲର ମୁଇଁ ଦେଖେଇ ଦଉଛେ ଆପଣଙ୍କୁ। ତାପରେ ଆମେ ଆଗକେ ଯିମା। ଆଚ୍ଛା, ଦେଖୁନ୍ ଆର୍ ଗୁଟେ କଲେକ୍ସନ୍। ବୁଟି ଉପରେ ନାଇଁ? ମୁଇଁ ଇ ଫାଲୁ କିନ୍ଦ୍ରି ଯାଉଛେଁ, ଟିକେ ସୁବିଧା ହେବା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ଆପଣଙ୍କୁ ଦେଖଉଛେଁ। ଇତାର ଧଡ଼ି କାମ ଦେଖୁନ୍, ଦେଉଲି ମାନେ ପଡ଼ିଛେ, ଫେରା ପଡ଼ିଛେ, ଆର୍ ମଝି ମଝିରେ ବୁଟି ମାନେ ପଡ଼ିଛେ। ଆର୍ ଆଞ୍ଚଲ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ବାନ୍ଧ ମୁହଁ ପୁରା। ବହୁତ ସୁନ୍ଦର ସମ୍ବଲପୁରୀ ବାନ୍ଧରେ ଆଞ୍ଚଲଟେ ହେଇଛେ। ଆର୍ ଆଜ୍ଞା, ଇଟା କାଣା, ଇଟା ଅରିଜିନାଲ କି ଇଟା? ନାଇଁ, ମିକ୍ସ ଅଛି। ଇଟା ମିକ୍ସ ଏ? ଆଜ୍ଞା। ଆଚ୍ଛା, ଆଚ୍ଛା। ଷ୍ଟାର୍ଟିଂ? 5500 ପଡ଼ବା। 5500? ଆଜ୍ଞା। ଏ ଦେଖୁନ୍, 5500 ଟଙ୍କାରେ କେତେ ସୁନ୍ଦର କଲେକ୍ସନ୍ ହେଇଛେ, ଆପଣମାନେ ଦେଖି ପାରୁଛନ୍। ତାର ବହୁତ କଲର, ବହୁତ ଜିନିଷ ବାହାରବା। ଚାର ପାଞ୍ଚଟା କଲର ଆସିଯିବା। ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଟା ଗୁଟେ କଲର ତାର ଆସିଯିବା। ଦେଖୁନ୍ ତାର କଲର। ହେଇ ସେମ୍ ରେଞ୍ଜ ରହେବା? Same range, same range. ବଢ଼ିଆ, ବଢ଼ିଆ। ତ ଇଟା ଜଷ୍ଟ ଗୁଟେ ଗୁଟେ ସାମ୍ପଲ୍ ମାନେ ଆଏ। ଆଉ ଆପଣମାନେ ଯଦି ଆଜ୍ଞାକର ସାଙ୍ଗେ ଯୁଡ଼ିକିରି ବେପାର ଷ୍ଟାର୍ଟ କରବାକେ ଚାହୁଁଛନ୍, ଜଲଦି ଜଲଦି ପହଞ୍ଚୁନ୍। ଏ ଦେଖୁନ୍, ହଲଦୀରେ, ସେଇ 5500। ସେଇ ସେମ୍ ରେଟ୍। ଦେଖୁନ୍, ସେମ୍ ରେଟ୍ ରହୁଛେ। ଏଟା ଗୋଟେ ଗୋଲ୍ଡେନ ୟେଲୋରେ। ଏ ଦେଖୁନ୍, ଗୋଲ୍ଡେନ ୟେଲୋରେ, ମିକ୍ସ ପାଟ, 5500 ଟଙ୍କା ଆପଣମାନଙ୍କୁ ପଡ଼ବା। ନେକ୍ସଟ କଲେକ୍ସନ୍ ଦେଖମା। ଆରେ ବାହ! ଏଟା ଗୋଟେ କଲର। ଏ ଦେଖୁନ୍, ରାନୀ ପିଙ୍କ କଲର ବୋଧେ। ଲାଇଟ୍ କଲର। ଏଟା ତାର ପିଙ୍କ ଧଡ଼ି ମୁହଁରେ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ରାନୀ କଲରରେ ଧଡ଼ି, ଆଉ ବୁଟି ମାନେ ବି ରାନୀ କଲରରେ ହେଇଛେ। 5500। 5500। ବହୁତ ସୁନ୍ଦର କଲର ଉପରେ ଦେଖୁଛନ୍, ମିକ୍ସ ପାଟ, ସେଟା ବି ପୁରା ଲୋଏଷ୍ଟ ରେଞ୍ଜରେ। ଦେଖମା ଆର୍ ଗୁଟେ କଲେକ୍ସନ, ଦେଖୁନ୍, ରାନୀ କଲରରେ। ଜିନା ପାଟ। ଆଜ୍ଞା, ଜିନା ପାଟ। ଆଜ୍ଞା। ଜିନା ପାଟ ଏଟା ମିକ୍ସରେ? ମିକ୍ସ ହେ, ମିକ୍ସ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କେତେ ସୁନ୍ଦର ଗୁଟେ ନ୍ୟୁ ପ୍ୟାଟର୍ନରେ ଆସିଯାଇଛେ ଜିନା ପାଟ। ଆଉ ଲୁକ୍ ଦେଖୁନ୍, କେତେ ସୁନ୍ଦର ଆସୁଛେ। ଆଜ୍ଞା, ଘିନି କୁନା ହେବା କି କେନ୍ତା? ଆରାମ ସେ ଆଜ୍ଞା। ସମସ୍ତଙ୍କର ଲାଗି କେତେ ରେଞ୍ଜରେ ହେବା? ଏଟା ମାତ୍ର 8000 ପଡ଼ବା। ମାତ୍ର 8000। 8000 ପଡ଼ବା। ଏ ଦେଖୁନ୍, ନ୍ୟୁ ଲୁକିଂ ପାଟ ଶାଢ଼ୀ, ଜିନା ପାଟ ଶାଢ଼ୀ, ମାତ୍ର 8000 ବତେଇଛନ୍। କଲର ମାନେ ବି ଆସିଯିବ। ଆଚ୍ଛା, କଲର। ଏ ଦେଖୁନ୍। ମେହେନ୍ଦି କଲରରେ। ମେହେନ୍ଦି କଲରରେ ଦେଖୁନ୍। ବହୁତ ସୁନ୍ଦର ନ୍ୟୁ ପ୍ୟାଟର୍ନରେ କଲେକ୍ସନ ଦେଖାଲେ, ଇଟା ବି ସେମ୍ ରେଞ୍ଜ ରହେବା। ଆଉ ଇଟା ଦେଖୁନ୍, କେତେ ଜବରଦସ୍ତ ସାଇନିଂ ହଉଛେ ଦେଖୁନ୍। ବହୁତ ସାଇନିଂ ଆସବା, ପୁରା ଅରିଜିନାଲ ପାଟ ଭଳିଆ। ପୁରା ଅରିଜିନାଲ ପାଟ ଲେଖେ ସାଇନିଂ ରହେବା। ମିକ୍ସ ଆମନୁ ନେଲେ ବି ପୁରା ଏତ୍କି ସଫା କାମ କାହିଁ ନାଇଁ ପାରନ୍, କାହିଁ ପାଇ ନାଇଁ ପାରନ୍, ବହୁତ ସଫା କାମ ପୁରା, ହେଲା। ଆଚ୍ଛା। ପୁରା ଖାସ୍ ବୁନକର କଲେକ୍ସନ ମାନେ ଏଟା। ଖାସ୍ ବୁନକର କଲେକ୍ସନ। ପୁରା ଖାସ୍ ବୁନକର କଲେକ୍ସନ। ଦେଖୁନ୍, ଖାସ୍ ବୁନକର କଲେକ୍ସନ। ଆଞ୍ଚଲ ଦେଖୁନ୍ କେନ୍ତା ଦିଶୁଛେ। ବହୁତ ସୁନ୍ଦର ଆଞ୍ଚଲ ବାନ୍ଧ ପଡ଼ିଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍ ତାର ବଡି ସାଇଡଟା ଦେଖିଲେ, ଇତାର ରେଞ୍ଜ ଟିକେ କ୍ଲିୟର କରିଦିଏ। 8000 ପଡ଼ବା। 8000 ଟଙ୍କା। ଆଜ୍ଞା। ଆଚ୍ଛା, 8000 ଟଙ୍କା। ଠିକ୍। ଆର୍ ଦେଖୁନ୍, କଲର ଭେରାଇଟି ମାନେ ଆସିଛି। କଲର ଭେରାଇଟି ମାନେ ଦେଖୁନ୍, କଲର ଭେରାଇଟି ମାନେ ବହୁତ ସୁନ୍ଦର କଲେକ୍ସନ। ଇଟା ସେ କାଁ ଟିହା କଲର ବୋଲସନ୍। ଟିହା କଲର। ଟିହା କଲର, ଟି ବ୍ଲୁ। ଯେ ଯେନ୍ତା କହିପାରଲା। ଦେଖୁନ୍, ବାନ୍ଧ ମାନେ କେନ୍ତା ପଡ଼ିଛେ। ବହୁତ ସୁନ୍ଦର ସୁନ୍ଦର ଡିଜାଇନରେ ଭେରାଇଟି, ସବୁ ନ୍ୟୁ କଲେକ୍ସନ, ନ୍ୟୁ ଷ୍ଟକ୍ ଦେଖୁନ୍। ସବୁ 8000 ଆସବା, ଏଇଟା ଗୋଟେ। ଇଟା 8000। ଏ ଦେଖୁନ୍, ଆପଣମାନେ ଇ ସବୁ ଘିନବାକେ ଚାହୁଁଛନ୍, ମାନେ ରିଟେଲ ହିସାବେ ଆପଣଙ୍କୁ ହୋଲସେଲ ଦାମ ଲାଗବା, ଖଣେ ଘିନବେ ବି ମିଲବା, ଆଉ ବଲ୍କ ନେଲେ ବି ମିଲବା। ଦେଖୁନ୍ ଭେରାଇଟି। ଇ ସବୁ ପାଇବାକେ ଚାହୁଁଛନ୍, ଜଲଦି ଜଲଦି ପହଞ୍ଚୁନ୍ ବରପାଲିକେ। ମାତ୍ର 8000 ପଡ଼ବା। 8000 ଟଙ୍କା। ଆର୍ ଦେଖୁନ୍, ଆର୍ ଗୁଟେ ବହୁତ ସୁନ୍ଦର କଲେକ୍ସନ, ଇଟା କାଣା ମେହେନ୍ଦି କଲରରେ ଅଛେ ବୋଧେ? ମେହେନ୍ଦି କଲରରେ ଆର। ଆଚ୍ଛା, ଆଚ୍ଛା। ଦେଖୁନ୍, ଯେନ୍ଟା କି ଫୁଲ୍ ଟିସୁ, ହାଫ୍ ଟିସୁ ଯେନ୍ ଡିଜାଇନରେ ରହେସି। ହଁ, ହଁ। ମିକ୍ସ ବି ସେଇ ଡିଜାଇନ। ହେଇ ଡିଜାଇନ ଇ ମିକ୍ସ ଶାଢ଼ୀରେ। ଦେଖୁନ୍। ଏ ଦେଖୁନ୍, କିଏ ମାନେ ବାରି ନାଇଁ ପାରନ୍ କି ଇଟା ଗୁଟେ ହାଫ୍ ଟିସୁ ଏ ବୋଲି, ଏ ସରି, ମିକ୍ସ ଏ ବୋଲି। ମିକ୍ସ ପାଟ ଏ ବୋଲି। ଯିଏ ଦେଖିଲେ କହେବେ ଇଟା ଅରିଜିନାଲ ଶାଢ଼ୀ ଏ ବଲବେ। ଆର୍ କଲେକ୍ସନ ଦେଖୁନ୍, ଡିଜାଇନ କେନ୍ତା ହେଇଛେ, ଆପଣମାନେ ଭଲସେ ଦେଖୁନ୍, ସବୁ ଜାନି ପାରବେ। 9500 ଆସବା। 9500 ଟଙ୍କା। ଆର୍ ଦେଖୁନ୍, ରୟାଲ ବ୍ଲୁରେ। ରୟାଲ ବ୍ଲୁରେ ଅରିଜିନାଲ ପାଟ। ନାଇଁ ସେ ଆଜ୍ଞା। ଆଜ୍ଞା? ଆପଣ ବି ଝୁକ ଖାଇଗଲେ। ଅରିଜିନାଲ ପାଟ। ଇଟା ଅରିଜିନାଲ ପାଟ ନୁହେଁ। ପାଟ ଭଳିଆ ଆସବା। ହଁ। କିନ୍ତୁ ମିକ୍ସ ହେ। ମିକ୍ସ ହେ। ଆଜ୍ଞା। ଆରେ ବାହ, ଦେଖୁନ୍। ଦେଖୁନ୍, ଆପଣ ବି ନିଜେ ଝୁକ ଖାଇଗଲେ, ହେଲା? ମୁଇଁ ବି ଠକେ ପଡ଼ିଗଲି। ଦେଖୁଛନ୍ ଆପଣ ଆଖିରେ, ଫେର୍ ବି ଝୁକ ଖାଇ ଯାଉଛନ୍। ଠକେ ପଡ଼ିଗଲି। ଦେଖୁନ୍, ଇଟା ମିକ୍ସ ପାଟ ଆଜ୍ଞା। ମିକ୍ସ ହେ। ବହୁତ ବହୁତ ଧନ୍ୟବାଦ ରାଇଟ୍ ଇନଫରମେସନ ଦେବାର ଲାଗି। ଦେଖୁନ୍। ପୁରା ଅରିଜିନାଲ ବାଲି ଗ୍ଲେଜ ମାରବା। ପୁରା ଅରିଜିନାଲ ଲେଖେ ଗ୍ଲେଜ, ନାଇଁ କେଁ? ପୁରା। ୱାଓ, ଦେଖୁନ୍, ଗ୍ଲେଜ ଦେଖୁନ୍, ପୁରା ଅରିଜିନାଲ ଲେଖେ। 9500 ପଡ଼ବା। 9500। ଆଜ୍ଞା। ଅରିଜିନାଲ ଲେଖେ ମିକ୍ସ ପାଟ 9500 ଟଙ୍କାରେ। ଆର୍ ଇଟା ଗୁଟେ ଦେଖୁନ୍, କାଣା ସେ ଜାମୁନି କଲରରେ କଲେକ୍ସନ। ଆଉ ଇହାଦେ ଇ ଝୁଟି ମାନେ ଯେନ୍ ପଡୁଛେ ଚୂଡ଼ା ଚୂଡ଼ା, ହେ ଡିଜାଇନ ମାନେ ବହୁତ ଜୋରସୋର ଚଲୁଛେ। ଆର୍ ଦେଖୁନ୍ ଆଞ୍ଚଲ ବାନ୍ଧ, ବହୁତ ସୁନ୍ଦର ମୟୂରୀ ରହୁଛେ, ଶଙ୍ଖ ରହୁଛେ, ଝୁଟି କାମ ରହୁଛେ। ଆର୍ ଫୁଲ୍ ସମ୍ବଲପୁରୀ ଡିଜାଇନରେ ବଡି ୱାର୍କ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଟା 9000 ପଡ଼ବା। 9000 ଟଙ୍କା। ଇଟା ଧଡ଼ିଟା ପାଖୁ ଦେଖେଇ ଦଉଛେ ଆପଣମାନକୁ। ପୁରା ସଫା ଧଡ଼ି। ପୁରା ସଫା ଧଡ଼ି। ଆଉ ଦେଖୁନ୍, ସୂତା ମାନେ ବିଲକୁଲ ବି ଉଠିକିରି ନାଇଁନ, ପୁରା କ୍ଲିୟର ୱାର୍କ ରହୁଛେ। ଆର୍ ଦେଖୁନ୍ ଇ କଲେକ୍ସନ। ପାଖୁ ଆପଣଙ୍କୁ ଡିଟେଲରେ ଦେଖାମି ଶାଢ଼ୀକେ, ମାନେ ଆପଣମାନେ ଜାନି ପାରବେ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖୁନ୍ ଆଞ୍ଚଲ ସାଇଡ୍, ପୁରା ନ୍ୟୁ କଲେକ୍ସନ ହେ, ପୁରା ନ୍ୟୁ କଲେକ୍ସନ। ଇ ସବୁ ଆପଣମାନେ ପାଇବାକେ ଚାହୁଁଛନ୍, ଘରୁ ଆସିକିରି ବି ନେଇ ପାରବେ, ଅନଲାଇନ ଥି ବି ନେଇ ପାରବେ। ମାତ୍ର 9500 ପଡ଼ବା। 9500 ଟଙ୍କା। ଦେଖୁନ୍, ଇ ଶାଢ଼ୀଟା 9500 ଟଙ୍କା ପଡ଼ବା। ଆଉ ଆଜି ଷ୍ଟକ୍ ଦେଖୁନ୍, କେନ୍ ପାଟ ବହୁତ ଷ୍ଟକ୍‌ରେ ଅଛି। ପାଟ ବହୁତ ଷ୍ଟକ୍ ଅଛେ ନାଇଁ? ଆର୍ ଦେଖୁନ୍, ସପ୍ଟା ଉପରେ ଶାଢ଼ୀ ମାନେ ଅଛେ, ଆଉ ମିଲନ ଉପରେ ବି ଅଛେ, ସବୁ ଦେଖମା ଇ ଭିଡିଓରେ। ଦେଖୁନ୍ ଇ ଶାଢ଼ୀ, ୱାଓ। ଦେଖୁନ୍ ସାର୍, ଯଦି ଆପଣମାନେ ଇ ଶାଢ଼ୀକେ ଘିନି ନାଇଁ ନେବେ, ଗ୍ୟାରେଣ୍ଟି ଏ ଦୁସରା ଆଉ କିଏ ଘିନି ନେଇ ଯିବେ, ଫେର୍ ଆପଣମାନେ ପାଇ ନାଇଁ ପାରନ୍। ଦୁସରା ଠାନେ ଖୁଜବେ ବି ଇ ଡିଜାଇନରେ ପାଇ ନାଇଁ ପାରନ୍। ପୁରା ନୂଆ ଡିଜାଇନ ଏ ଦେଖୁନ୍, ପୁରା ନୂଆ ଡିଜାଇନ, ପୁରା ବଡ଼, ସେ ମହଙ୍ଗା ଅରିଜିନାଲ ପାଟ ଲେଖେ ଲାଗୁଛେ। ମାତ୍ର 8000 ପଡ଼ବା। ମାତ୍ର 8000, ମାତ୍ର 8000 ରହେବା। ମିଲନ ଡିଜାଇନରେ ମିକ୍ସରେ ଗୋଟେ ଆସବା। ଆଚ୍ଛା, ମିଲନ ଡିଜାଇନରେ ମିକ୍ସ ପାଟ ଆଜ୍ଞା। ଆଜ୍ଞା। ୱାଓ, ମାନେ ଆମେଜିଂ କଲେକ୍ସନ ଦେଖୁନ୍, ମିଲନ ସପ୍ଟାରେ ମିକ୍ସ ପାଟ। ତ ମିଲନ ସପ୍ଟା କାମ ତ ବହୁତ ମହଙ୍ଗା ଡିଜାଇନ ହେ, ଆଉ କଷ୍ଟଲି ବି ପଡ଼ସି। ବାକି ଆମେ ଜାନମା ମିଲନ ସପ୍ଟାରେ ମିକ୍ସ ପାଟ ଆମକୁ କେତେ ଟଙ୍କା ପଡ଼ିଯିବା? ମାତ୍ର 8500 ପଡ଼ବା ଆଜ୍ଞା। ଆଜ୍ଞା, ପୁରାପୁରି ଇଟା ସତ୍ ହେ? ପୁରା ସଠିକ୍ ରେଟ୍ ହେ, 8500 ପଡ଼ବା। 8500, ମିଲନ ସପ୍ଟାରେ ମିକ୍ସ ପାଟ 8500 ଟଙ୍କା। ଦେଖଲେ, ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। ଅରିଜିନାଲ ଉପରେ ଟିକେ ଯିମା। ଅରିଜିନାଲ ଉପରେ। ଆଜ୍ଞା, ଇଟା ସେ କାଁ ଗୁଟେ ସେ 45 କୋଠି ଲେଖେ ଲାଗୁଛି। ବାକି ହେନ୍ତା ହେ ଶାଢ଼ୀ ନୁହେଁ ଇଟା। ହେନ୍ତା ଡିଜାଇନ ହେ। ତାରନୁ ଟିକେ ହେଭି କଲେକ୍ସନ ହେ। ଦେଖୁନ୍, ଯିଏ ବି ପିନ୍ଧବେ ପୁରା ତାରିଫ ହଉଥିବା, ଚର୍ଚ୍ଚା ହଉଥିବା, ଶାଢ଼ୀ କେନୁ ଘିନି ଆନଲେ, କେତେ ଟଙ୍କା ପଡ଼ଲା, ବହୁତ ସୁନ୍ଦର ଲାଗୁଛେ, ଏନ୍ତା ବହୁତ କିଛି। ପୁରା ଅରିଜିନାଲ ଆସବା ତାର। ମାନେ ପ୍ରଶଂସା ହେବା। ଦେଖୁନ୍, ଏ ଦେଖୁନ୍, ପୁରା ଅରିଜିନାଲ। ତାର ରେଟ୍ 16,500 ଆସବା। 16,500 ଟଙ୍କା। ତ ଆଜ୍ଞା, ଆପଣ ଯେନ୍ ରେଟ୍ ବତଉଛନ୍, ଇଟା ଫାଇନାଲ କି ଆଉ କିଛି ରେଟ୍ କମ୍ ହେବା? ଆମେ ତ ଫାଇନାଲ ରେଟ୍ କହୁଛୁ ଆଜ୍ଞା, କିନ୍ତୁ ଗ୍ରାହକର ମନ 100-200 ଯଦି ଇଆଡ଼େ ସିଆଡ଼େ ନାଇଁ ହେଲେ ତାକର ମନଟା ବି ଖୁଶ ନାଇଁ ରହେ। ଆଚ୍ଛା। 100-200 କିଛି କମି ପାରବା, ନାଇଁ ହେଲେ ପୁରା ଫାଇନାଲ ପ୍ରାଇସ୍। ପୁରା ଫାଇନାଲ ପ୍ରାଇସ୍ ହେ। ଆଚ୍ଛା, ଆଚ୍ଛା। ଦେଖୁନ୍, କାଣା, ବେବି ପିଙ୍କ। ଇଟା କେନ୍ତା ଆଜ୍ଞା, ତଲ ଉପରେ ଇଟା ଫେରା ପଡ଼ିଛି? ଫେରା ପଡ଼ିଛି ଏଟା। ବହୁତ ସୁନ୍ଦର କାମ ହେଇଛେ। ଧଡ଼ି କମ୍। ଧଡ଼ି କମ୍ ଦେଖୁନ୍। ଧଡ଼ି କମ୍ ଦେଖୁନ୍, ମଝିରେ କେନ୍ତା ବାନ୍ଧ ପଡ଼ିଛି। ଦେଖଲେ, ଆର୍ ଦେଖୁନ୍ ପୁରା ଆଞ୍ଚଲ। ଟି ବ୍ଲୁରେ ଆଞ୍ଚଲ, ଯେନ୍ଟା କି ଦେଖବାଟା ବହୁତ ମୁସ୍କିଲ ହେ, ବହୁତ କମ୍ ଦେଖବାକେ ମିଲସି। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ଅଫିସିଆଲ କଲେକ୍ସନ। ବଢ଼ିଆ ଲାଗଲା। 16,500। 16,500। ପୁରା ଅରିଜିନାଲ। ଧଡ଼ି କାମ ଆପଣ ଭଲସେ ଦେଖୁନ୍, ପୁରା ସ୍ଲୋ ମୋସନରେ ଦେଖଉଛେ, ସିନେମେଟିକ୍ ଷ୍ଟାଇଲରେ। ଆମେ ଦେଖମା ନେକ୍ସଟ କଲେକ୍ସନ। ଦେଖୁନ୍, ବେବି ପିଙ୍କରେ ରୟାଲ ବ୍ଲୁ କେତେ ସୁନ୍ଦର ଲାଗୁଛେ। ଆଉ ୱାର୍କ ଦେଖୁନ୍, କେତେ ଡିଟେଲରେ ୱାର୍କ ହେଇଛେ। ମୁଇଁ ଆପଣମାନଙ୍କୁ ସବୁବେଲେ ବତାସି, ସବୁ ଭିଡ଼ିଓ ବତାସି, ଶାଢ଼ୀ ଘିନି ଯାଉଛନ୍, ବୁନେଇ ଦେଖବେ, କେନ୍ତା ହେଇଛେ, ସୂତା ଦେଖବେ, ମାନେ ଜାଲି ଜାଲି ଅଛେ କି ଟାଇଟ୍ ଟାଇଟ୍ ଅଛେ, କଲର ଦେଖବେ କେନ୍ତା ରହୁଛେ, ଧଡ଼ି ଦେଖବେ କେନ୍ତା ଅଛେ, ସେଠୁ ଆପଣମାନେ ଜାନିପାରବେ ଶାଢ଼ୀ କ୍ୱାଲିଟି କେନ୍ତା ଅଛେ, ଆଉ ଆପଣମାନେ ଗୁଟେ ବେଷ୍ଟ କ୍ୱାଲିଟି ଶାଢ଼ୀ ପାଇପାରବେ। ଦେଖୁନ୍ ଶାଢ଼ୀ। 16,000 ପଡ଼ବା। 16,000 ଟଙ୍କା। ମାନେ ଆଜ୍ଞା, ବିହାଘରିଆ ମ୍ୟାରେଜ ପାର୍ଟି ଲାଗି ମସ୍ତ ରହେବା ଇଟା। ମସ୍ତ ରହେବା। ଜଣେ ଯଦି ଷ୍ଟେଜରେ ବସୁଛନ୍, ହଁ, ଇ ଶାଢ଼ୀ ପିନ୍ଧିକିରି ବସୁଛନ୍ ବେଲେ ପୁରା ଜବରଦସ୍ତ ରହେବା। ଜବରଦସ୍ତ ଲାଗବା ନାଇଁ କେଁ? ପୁରା ବ୍ରାଇଡାଲ କଲେକ୍ସନ। ପୁରା ବ୍ରାଇଡାଲ କଲେକ୍ସନ। ମାନେ ଭିଡ଼ ଭିତରେ ପୁରା ଗୁଟେ ଏନ୍ତା ସିଙ୍ଗଲ ପର୍ସନ ଥିବେ, ଯିଏ କି ସବୁଠାନୁ ଅଲଗ ଥିବେ, ପୁରା ଚମକୁଥିବେ। ଆର୍ ଦେଖୁନ୍ ଇ ଶାଢ଼ୀ। ଚମକଲା କଲର। ଇଟା ଆଜ୍ଞା ହାଫ ଟିସୁ ବୋଧେ? ହାଫ ଟିସୁ ନାଇଁ? ଅରେଞ୍ଜ। ତାର ମୁହଁ ଟିସୁ ଆସବା। ଆଚ୍ଛା, ଆଚ୍ଛା। ଇ ଆଁଚଲଟା ଆଜ୍ଞା ଲାଲ ହେ କି ଅରେଞ୍ଜ ହେ? ଅରେଞ୍ଜ। ଅରେଞ୍ଜ ହେ ନାଇଁ? ଟିସୁ ହେ ବୋଲିକିରି ରେଡ୍। ସାଇନିଂ ଲାଗି ଟିକେ ହେନ୍ତା ଲାଗୁଛେ ନାଇଁ? ଏ ଦେଖୁନ୍, ଫୁଲ ଧଡ଼ି, ଅରିଜିନାଲ ଧଡ଼ି। ଆଉ ଇଟା ହାଫ ଟିସୁ ନାଇଁ? ହାଫ ଟିସୁ। ଦେଖୁନ୍ ଲୁକ୍ଟା। ତ ଏପ୍ରକ୍ସ କେତେ ତକ୍ ଆସିଯିବା? 17,500 ପଡ଼ବା। 17,500। ଅନବିଲିଭେବଲ ପ୍ରାଇସ୍ ଦେଖୁନ୍, 17,500 ଟଙ୍କା ରହୁଛେ। କଲେକ୍ସନ ସ୍ପେଶାଲି ପୁରା ଜବରଦସ୍ତ ଲାଗୁଛେ। ଦେଖୁନ୍, ବ୍ଲୁ ଧଡ଼ିରେ ଗୋଟେ ଦେଖୁନ୍। ବ୍ଲୁ ଧଡ଼ିରେ। ୱାଓ, ଆଜିର ପାଟ କଲେକ୍ସନ ଦେଖି ପାରୁଛନ୍, ଅନଲିମିଟେଡ ଅଛେ, ନୁହେଁ ସରେ ଆହୁରି ବାକି ଅଛେ। ଦେଖୁନ୍, ମାଲାମାଲ ଅଫର କଲେକ୍ସନ ଦେଖୁନ୍, ପୁରା ମାଲେମାଲ ହେଇଯିବେ ଆପଣମାନେ। ବଲଦେବ ଆଜ୍ଞାକନୁ ଘିନି ନଉଛନ୍, ପୁରା ପଇସା ଉସୁଲ କଲେକ୍ସନ। 17,500। 17,500, ପଇସା ଉସୁଲ କଲେକ୍ସନ ଦେଖୁନ୍, ପୁରା ମାଲେମାଲ ଅଫରରେ ଆମର ଲାଗି ଇଟା। ଜଲଦି ଜଲଦି ପହଞ୍ଚୁନ୍ ଯଦି ଆପଣମାନଙ୍କର ଘରେ ବିହା ଲଗନ ମାନେ ଅଛେ। ଏ ଦେଖୁନ୍ ଭେରାଇଟି, ରାନୀ କଲରରେ ବଡି ୱାର୍କ ଆଉ ରୟାଲ ବ୍ଲୁରେ ଧଡ଼ି ଆର୍ ମୁହଁ। ଦେଖୁନ୍, ହାଫ ଟିସୁ ଦେଖି ପାରୁଛନ୍, କେତେ ଖାସ୍ କଲେକ୍ସନ ହେଇଛେ। ପୁରା ଶାଢ଼ୀର କାମ ଫୁଲ ସ୍କ୍ରିନରେ ଆପଣଙ୍କୁ ଦେଖେଇ ଦଉଛେ। ଦେଖଲେ, ଆର୍ ପାଖୁ ଦେଖୁନ୍, ହାଫ ଟିସୁ। 17,500 ପଡ଼ବା। 17,500 ଟଙ୍କା। ତ ଇହାଦେ ପାଟ କଲେକ୍ସନ ସବୁ ସରଲା। ବର୍ତ୍ତମାନ ଆମେ ଫେର୍ ହେଭି କଲେକ୍ସନ ଦେଖମା, ତାପରେ ଆମେ ଛୋଟ ଛୋଟ କଲେକ୍ସନ। ଚଲୋ, ଠିକ୍ ହେ। ତ ଟିକେ ବଡ଼ ଭାଇକୁ ଟିକେ ସହଯୋଗ କରୁନ୍, ଟିକେ କେନ୍ କେନ୍ଟା ଦେଖା ହୁଇ ଟିକେ ପାକ୍କେ ବଢ଼େଇ ଦେବେ ବେଲେ ଭଲ୍ ହେତା। ଆମେ ସାଙ୍ଗେ ସାଙ୍ଗେ କମ୍ ଟାଇମ୍ରେ ଜହ କଲେକ୍ସନ ଦେଖାମା। ଦେଖୁନ୍। ଏ ଦେଖୁନ୍। ଆଜ୍ଞା, ଏଇଟା ଗୋଟେ କେନ୍ତା ଶାଢ଼ୀ ଆନଲେ ଏଇଟା? ନୂଆ ଭେରାଇଟି। ନୂଆ ଭେରାଇଟି। ପୁରା ନୂଆ ଭେରାଇଟି। ପୁରା ଆଜ୍ଞା, ମୁଇଁ କହେମି, ପେପର ସାଙ୍ଗେ ମିଲନ। ହଁ। ଦେଖୁନ୍। ମୁଇଁ ଯେତ୍କି ଜାଗାରେ ଭିଡ଼ିଓ ବନେଇଛେଁ, ଇ କଲେକ୍ସନ କାହିଁ ନାଇଁ ଦେଖି। ଆଏଜ୍ ମୁଇଁ ଇଟା ପହଲା ଦେଖଲି ଆପଣଙ୍କର୍ ନୁ। ଡବଲ ଧଡ଼ି ବି ଅଛେ। ଏ ଦେଖୁନ୍। ପେପର କାମ ବି ହେଇଛେ। ଡବଲ ଆମର ସପ୍ତା କାମ ବି ହେଇଛେ। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ବି ହେଇଛେ। ବାକି ଧଡ଼ି ବାନ୍ଧ ଦେଖୁନ୍ କେନ୍ତା ପଡ଼ିଛେ। ପୁରା ସଫା କାମ। ପୁରା ସଫା କାମ ଆଉ ପୁରା ରେୟାରେଷ୍ଟ କଲେକ୍ସନଟା ଦେଖାଲେ। ମାତ୍ର 6500 ପଡ଼ବା। ଆଜ୍ଞା, 6500। ଆଜ୍ଞା। ୱାଓ, କେତେ ପିସ୍ ରଖିଛନ୍ ଆଜ୍ଞା ଏ ଶାଢ଼ୀ? ଇଟା ତ ମାତ୍ର ସିଙ୍ଗଲ ପିସ୍ ଅଛେ, ଏଠି ଚାର୍ ପାଞ୍ଚ ପିସ୍ ଆଭେଲେବଲ୍ ରହିସି, ମାତ୍ର ସିଙ୍ଗଲ ପିସ୍ ଅଛେ। ଆଚ୍ଛା। କାଏଁକି ଭେରାଇଟି ଆସନ୍ ଯାଇକି ସରି ସରି ଯାଉଛେ, ନାଇଁ କେଁ? ଆଜ୍ଞା। ତ ଯାହାକୁ ଭଲ୍ ଲାଗୁଛେ, ନେବାକେ ଚାହୁଁଛନ୍, ଜଲଦି ଜଲଦି ନେଇଯାଉନ୍। ଆର୍ ଦେଖୁନ୍ ଇ ଶାଢ଼ୀ। ଦେଖି ପାରୁଛନ୍ କାମ କେନ୍ତା ହେଇଛେ। ସବୁଠାନେ ବଡ଼ ଶାଢ଼ୀ ଦେଖୁଛନ୍, ଲେକିନ୍ ବଡ଼ ଶାଢ଼ୀର କ୍ୱାଲିଟି ଆପଣମାନେ ଜାନି ନାଇଁ ପାରବାର୍। ଆଉ ଇ ଶାଢ଼ୀ ଦେଖୁନ୍, ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦେଇକିରି କହୁଛେ, ବେଷ୍ଟ କ୍ୱାଲିଟିରେ ଅଛେ। ପୁରା ଫୁଲ୍ ବ୍ରାଇଡାଲ କଲେକ୍ସନ। ଫୁଲ୍ ବ୍ରାଇଡାଲ କଲେକ୍ସନ। ଦେଖୁନ୍, କଲର, ସୂତା, ଡିଜାଇନ, କେନ୍ସିଟା ଚଲକି ନାଇଁ, ଇଫାଲ ନାଇଁ କି ସେଫାଲ ନାଇଁ, ପୁରା ସଲିଡ ବୁନେଇ। ଟ୍ରିପଲ ଧଡ଼ି, ଟ୍ରିପଲ ସପ୍ତା। 9000 ପଡ଼ବା। 9000 ଟଙ୍କା, 9000 ଟଙ୍କା ରହେବା। ଆର୍ ଦେଖୁନ୍ ଇ ଶାଢ଼ୀ। ଘିନିକିରି ପିନ୍ଧିଛନ୍ ବେଲେ ଆର୍ ବାଟେ ବାହାରିଛନ୍ ବେଲେ ଯେତ୍କି ନାନୀ ବହେନ୍ ପଚରଉଥିବେ, ପଛେ ପଡ଼ିଯିବେ, କେନୁ ଘିନି ଆନଲେ, କେନୁ ଘିନି ଆନଲେ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ, ଆପଣମାନେ ଦେଖିପାରୁଛନ୍। ଫୁଲ୍ ସ୍କ୍ରିନ୍ରେ ଦେଖୁନ୍ ଦୁରୁ, ଆଉ ପାଖୁ ବି ଦେଖେଇ ଦଉଛେ ଡିଜାଇନ କେନ୍ତା ରହୁଛେ। ଦେଖୁନ୍ ଆଜ୍ଞାକର ଶାଢ଼ୀର କ୍ୱାଲିଟି ଆପଣମାନେ ଦେଖୁନ୍ କେନ୍ତା ରହୁଛେ। 8500 ଆସବା। 8500। ଦେଖୁନ୍ ଧଡ଼ି, ସୂତା ବିଲକୁଲ ବି ଉଠି ନାଇଁ। ଏ ଦେଖୁନ୍, ସୂତା ପ୍ରାୟ ଶାଢ଼ୀ ଦେଖିଥିବେ, ସୂତା ଉଠିକି ଥିସି, ପାଇଝଲ ଥି ଧରେ ହେସି, ଲେକିନ୍ ଇଥି ପୁରାପୁରି ସଲିଡ ୱାର୍କ ହେଇଛେ। ପୁରା ଟାଇଟ୍ ବୁନେଇ। ୱାଓ। ଆର୍ ଦେଖୁନ୍, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ କି ଏନେ ମୋର୍ ଦିମାଗରେ ତ ଢୁକବାର୍ ନାଇଁ, ବାକି ବହୁତ ସୁନ୍ଦର ଲାଗୁଛେ। ପୁରା ନୂଆ ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। ୱାଓ। ଡେବ୍ରିଗଡ଼ର ଜିଲା ମଜୁର ଆଞ୍ଚଲରେ ବାନ୍ଧରେ ପଡ଼ିଛେ। ଦେଖଲେ, ଏ ଦେଖୁନ୍, କେନ୍ତା ମାନେ ଡିଜାଇନ ହେଇଛେ ଦେଖୁନ୍। ଗମଲା ଡିଜାଇନ। ବଢ଼ିଆ, ବଢ଼ିଆ। ହଁ, ବଢ଼ିଆ ଲାଗଲା। 8500 ପଡ଼ବା। 8500 ଟଙ୍କା। ଜଲଦି ଜଲଦି ଭିଜିଟ୍ କରୁନ୍ ଶ୍ରୀରାମ ଶାଢ଼ୀ ସେଣ୍ଟରକେ, ବରପାଲିକେ ଆସୁନ୍। ଆପଣମାନେ କଣ୍ଟାକ୍ଟ କରିକିରି ଆସୁନ୍, ସୁବିଧା ହେବା। ଯଦି ବାଟଘାଟ ଜାନି ନାଇଁ ପାରବେ, ଆଜ୍ଞା ଘରେ ବାଟଘାଟ ବି ବତାବେ, ଆପଣଙ୍କୁ ଫୁଲ୍ ଗାଇଡ୍ କରବେ। ଦେଖୁନ୍, ଇତାର ଆଞ୍ଚଲ କାମ ଦେଖି ପାରୁଛନ୍, କେତେ ସୁନ୍ଦର ଝୁଟି ପଡ଼ିଛେ। ଆର୍ ବଡି ସାଇଡ୍ ଆପଣଙ୍କୁ ଦେଖେଇ ଦଉଛେ। ବଢ଼ିଆ, ବଢ଼ିଆ, ଏକ ନମ୍ବର କଲେକ୍ସନ। ଆର୍ 9000 ପଡ଼ବା। ହେଁ? 9000। 9000। ଆଜ୍ଞା। ୱାଓ, ଦେଖୁନ୍, 9000 ଟଙ୍କାରେ ଆପଣଙ୍କୁ ଇନୁ ମିଲୁଛେ, ବାକି ଦୁସରା ଠାନେ ନାଇଁ ମିଲେ 9000 ଟଙ୍କାରେ। ଏ ଦେଖୁନ୍, ମଠା ଆଉ ଲାଲ କଲରରେ, ଆଉ ଦେଖୁନ୍ କେନ୍ତା ବାନ୍ଧ ପଡ଼ିଛେ। ଦେଖି ପାରୁଛନ୍ କେତେ କିସମର ସପ୍ଟା ମାନେ ପଡ଼ିଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍, ପୁରା ସ୍ୱର୍ଗରୁ ପରୀ ଉତରିଲା ଲେଖେଁ ଉତରିବେ ଇ ଶାଢ଼ୀ ଯଦି ପିନ୍ଧିକିରି ବାହାରିଛନ୍। ଦେଖୁନ୍, ପୁରା ପରୀ ଲେଖେଁ ଶାଢ଼ୀ। 9500 ଆସବା। 9500 ଟଙ୍କା। ଭାଇ, ପୁରା ସୁନା ଲେଖେଁ ଚକଚକଉଛେ ଶାଢ଼ୀ ଭେରାଇଟି ମାନେ। ଦେଖୁନ୍, ରାମା ଗ୍ରୀନ୍। ଆଜ୍ଞା, ରାମା ଗ୍ରୀନ୍ ଏଥର ମାର୍କେଟ କେନ୍ତା ଅଛି? ମାର୍କେଟ ଇହାଦେ ତ ନୂଆ ନୂଆ କଲର ମାନେ ଚଲୁଛେ, ଫିର୍ ବି ଯେନ୍ ମାନେ ରାମା ଗ୍ରୀନ୍ ନୁହେଁ ପିନ୍ଧବାର୍ ତାଙ୍କର ବହୁତ ଇଚ୍ଛା ରାମା ଗ୍ରୀନ୍। ରାମା ଗ୍ରୀନ୍ ପିନ୍ଧବେ ମାନେ ପିନ୍ଧବେ। ସିଓର। ମାନେ ଏବେ ବି ତାର ଟ୍ରେଣ୍ଡ ଅଛି। ଅଛେ ତାର। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ତ ଆପଣ ନିଜେ ୟୁଜ କରୁଛନ୍। ହଁ। ଆପଣ କହନ୍ କି ଶାଢ଼ୀ। ମୁଇଁ ଆପଣଙ୍କୁ ଗୁଟେ ରାମା ଗ୍ରୀନ୍ ଶାଢ଼ୀ ନେଇଥିଲି ଆଉ ବହୁତ ତାରିଫ, ବହୁତ ପ୍ରଶଂସା ମିଲଲା। ହଁ। ଦେଖୁନ୍ କଲେକ୍ସନ। ପୁରା ପେପର ଥି ଡିଜାଇନ କରଲା ଲେଖେ ଡିଜାଇନ ହେଇଛେ। ଦେଖୁନ୍, ପେପର ଥି ଡିଜାଇନ କରଲା ଲେଖେ ଡିଜାଇନ ହେଇଛେ। ଇଟା ଅର୍ଡିନାରୀ କଲେକ୍ସନ ନୁହେଁ, ପୁରା ସୋରୁମ ମଲ୍ କଲେକ୍ସନ ହେ। ଦେଖୁନ୍, ବୁନେଇ କେତେ ସଲିଡ ରହୁଛେ। ଇଟା ତ ଆଜ୍ଞା ପକ୍କା 11,000 ଉପରେ ଯିବା। 8500 ଆସବା। 8500। ତାର ଗୋଟେ ଏଇଟା କଲର ଆସବା। ଏ ଦେଖୁନ୍, 8500 ରାମା ଗ୍ରୀନ୍, ଇଟା ବି 8500। 8500। ଏ ଦେଖୁନ୍, ବହୁତ ସୁନ୍ଦର, ଦୁଇଟା କଲର ଆପଣମାନଙ୍କୁ ମିଲୁଛେ। ଆର୍ ନେକ୍ସଟ କଲେକ୍ସନ ଦେଖୁନ୍। ଖାସ୍ କଲେକ୍ସନ ଦେଖୁନ୍। ପୁରା ଖାସ୍ କଲେକ୍ସନ ନାଇଁ? ଏ ଦେଖୁନ୍, ଶାଢ଼ୀ ପିନ୍ଧିଛନ୍ ବେଲେ ଆପଣମାନେ ଜାନି ପାରବେ ଆକ୍ଚୁଆଲି ଶାଢ଼ୀ ଆପଣ ମାନେ ଗୁଟେ ଘିନିଛନ୍ ବୋଲି, ଆଉ ପୁରା ପଇସା ଉସୁଲ ହେଇଯିବା। ଦେଖୁନ୍। ଛଅ ଧଡ଼ିରେ ଆସବା। ଛଅ ଧଡ଼ି। ଦୁଇ ସପ୍ତା ଆସବା। ଦୁଇଟା ସପ୍ତା ଆସୁଛେ ନାଇଁ କେଁ? ପୁରା ପଇସା ଉସୁଲ କଲେକ୍ସନ ଦେଖୁନ୍, ପୁରା ମାଲେମାଲ ହେଇଯିବେ। ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ପୁରା ମାଲେମାଲ ହେଇଯିବେ ଆଜ୍ଞା, କୋନୁ ଯଦି ଆପଣ ଘିନିକି ନଉଛନ୍। ଖାସ୍ ବ୍ଲାଉଜ ପିସ୍। ଖାସ୍ ବ୍ଲାଉଜ ପିସ୍ ୱାର୍କ ଉପରେ ଶାଢ଼ୀଟେ ଦେଖେଇଛନ୍। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ। ବଢ଼ିଆ ଲାଗଲା ଇଟା ବି। 10,500। 10,500 ଟଙ୍କା। ତାର ଗୋଟେ କଲର ଆସବା। ଦେଖୁନ୍, ଇ ଶାଢ଼ୀକେ। ତ ଆଜିର ଭିଡ଼ିଓ ଟିକେ ଲେନ୍ଥି ହେବା, ବଟ୍ ଆପଣଙ୍କୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ମିଲବା। ମୋର ରିକ୍ୱେଷ୍ଟ, କେହି ବି ଭିଡ଼ିଓକେ ସ୍କିପ୍ ନାଇଁ କରବେ, ଏଣ୍ଡ ତକ୍ ଏନ୍ଜୟ କରବେ। ଆଉ ଫ୍ୟାମିଲି ମେମ୍ବରରେ ଭୁଲବେ ନାଇଁ ଭିଡ଼ିଓକେ ସେୟାର କରବାଟା। ଦେଖୁନ୍ ଶାଢ଼ୀର ଲୁକ୍। ଇତି ନର୍ମାଲ ବ୍ଲାଉଜ ପିସ୍ ରହେବା କି ୱାର୍କ ରହେବା? ପୁରା ୱାର୍କ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜ୍ଞା, ଇହାଦେ ମାନେ ଦେବାର୍ ନେବାର୍ ଲାଗି କିଛି ଶାଢ଼ୀ ଏଥର କାଣା ରଖିଛନ୍? ଦେବାର ନେବାର ଲାଗି। କୁନୁଆ ବ୍ୟବହାର ଦେବାର ଲାଗି। କୁନୁଆ ବ୍ୟବହାର ଲାଗି ତ ବହୁତ ଜିନିଷ ଅଛି। ଆଚ୍ଛା, କେତେ ରୁ କେତେ ରେଞ୍ଜ ଭିତରେ ଆସବା ସେ ସବୁ ସାନ ଶାଢ଼ୀ? 700, 800 ନୁ ଆରମ୍ଭ କରିକି ପୁରା 2500, 2600, 3000 ତକ୍ ପୁରା ସେୟାର ମାନେ ଅଛି ଏବେ। ଆଚ୍ଛା, ଆଚ୍ଛା। ଇତାର ଦାମ ଟିକେ କନଫର୍ମ କରିଦଉନ୍। 10,500 ପଡ଼ବା। 10,500 ଟଙ୍କା। ଆର୍ ଦେଖୁନ୍, ବାପ ରେ ବାପ। ଥମ୍ବନେଲ୍ ଦେଲା ବାଲା ଶାଢ଼ୀ। ଇଟା ଆଜ୍ଞା ଥମ୍ବନେଲ୍ ଥି ଦେଇଥିଲେ। ଆଜ୍ଞା। ଏ ଦେଖୁନ୍, ଆଜ୍ଞା ଘରେ ଇ ଶାଢ଼ୀ ଥମ୍ବନେଲ୍ ଥି ଦେଇଥିଲେ, ସ୍ପେଶାଲ କଲେକ୍ସନ ହେ। ଆର୍ ଦେଖୁନ୍, ପୁରା ମୟୂରୀ ଆଁଚଲ। ଆର୍ ସାଇଜ ବି ଦେଖୁନ୍ କେତେ ବଡ଼ ରହୁଛେ। ତାର ବି ବ୍ଲାଉଜ ଦେଖିଦଉନ୍। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ। ଏ ଦେଖୁନ୍, ଇହାଦେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ ବହୁତ ଭୟଙ୍କର ଟ୍ରେଣ୍ଡ ରେ ଅଛେ। ଯାହାକୁ ଦେଖ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଦରକାର। ଆଚ୍ଛା, 10,500 ଟଙ୍କା। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଇ ଶାଢ଼ୀକେ ପୁରା ଭଲସେ ଦେଖୁନ୍, ପୁରା ୟୁନିକ୍ ସପ୍ଟା ପଡ଼ିଛେ ବାନ୍ଧରେ, ଆର୍ ପୁରା ବଡି କାମ ଦେଖୁନ୍, ସେ କାଁ ଖେଜୁର ଗଛ, ଟେରାକୋଟା, ଘର, ବହୁତ କିଛି କାମ ହେଇଛେ, ପୁରା ବାରିକ ବାରିକ କାମ ହେଇଛେ। ଆଁଚଲ ସାଇଡ୍ ଆପଣମାନେ ଦେଖିନେଲେ, ବଡି ସାଇଡ୍ ଆପଣମାନଙ୍କୁ ଦେଖେଇ ଦଉଛେ, ମାଛ ଧଡ଼ି ଏ ଆଉ ପାଟ ସୂତା ଧଡ଼ି ଏ। ଦେଖୁନ୍, ଆର୍ ଇଥି ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ସବୁ କିଛି ଡିଟେଲରେ ଆପଣମାନେ ଜାନି ପାରୁଛନ୍। 9000 ପଡ଼ବା। 9000। ବ୍ଲାଉଜ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଆଉ ଛଅ ଧଡ଼ି ବାଲା ଶାଢ଼ୀ 9000 ଟଙ୍କା। ଆଜ୍ଞା। ଠିକ୍। ଦେଖୁନ୍, ଇ ଶାଢ଼ୀର କଲର କମ୍ବିନେସନ ଦେଖୁନ୍, ଆଉ ଟେକ୍ସଚର ଦେଖୁନ୍। ଦେଖୁନ୍, ଇ ଶାଢ଼ୀ ତ ଏନ୍ତା ଡିଜାଇନର ଶାଢ଼ୀ ଆପଣମାନେ ବହୁତ ଦେଖୁଛନ୍, ଲେକିନ୍ ଇ ଡିଜାଇନ କାହିଁ ଦେଖି ନାଇଁ ଥିବେ। ଦେଖୁନ୍, ପହଲା ଥର ଇଟା ଦେଖବାକେ ମିଲଲା ବରପାଲି ଶ୍ରୀରାମ ଶାଢ଼ୀ ସେଣ୍ଟରରୁ। ପୁରା ଶାଢ଼ୀର ଲୁକ୍ ଦେଖୁନ୍, ଦେଖି ପାରୁଛନ୍, ଇଟା ବି ବହୁତ ଡିମାଣ୍ଡରେ ରହୁଛେ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖିଲେ, ବହୁତ ସ୍ପେଶାଲ କଲେକ୍ସନ ହେଇଛେ। ମାତ୍ର 7000 ପଡ଼ବା। ଆଜ୍ଞା, ଏତ୍କି ମହଙ୍ଗା ଶାଢ଼ୀ, ଇଟା ତ ଆଜ୍ଞା ମୋର୍ ହିସାବେ 1500 ଟଙ୍କା ଶସ୍ତା ହିସାବେ ବତଉଛନ୍। ପୁରା ମାତ୍ର 7000 ପଡ଼ବା। ଇଟା 7000 ଟଙ୍କା। ବ୍ଲାଉଜ ୱାର୍କ ସାଙ୍ଗେ। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ପୁରା। ଦେଖୁନ୍, 8500 ନୁ ଶସ୍ତା କାହିଁ ନାଇଁନ ଏନ୍ତା ଟାଇପର ଶାଢ଼ୀ। ନୂଆ ଡିଜାଇନ ଦେଖୁନ୍। ଇଟା ଗୁଟେ ଧଡ଼ି ଗୁଟେ ଅଲଗ ଷ୍ଟାଇଲରେ ହେଇଛେ। ଏ ଦେଖୁନ୍, ଧଡ଼ି ପୁରା ୟୁନିକ୍ ଷ୍ଟାଇଲରେ ହେଇଛେ। ଦେଖୁନ୍ କଲେକ୍ସନ, ପୁରା ଲୁକ୍ ଦେଖିଦେମା। ଦେଖୁନ୍, ପୁରା ସେ ଢୋଲ, ମାନ୍ଦଲ, ନିଶାନ, ମୁହୁରି ସବୁ ଇଥି ପୁରା ଡିଜାଇନ ହେଇଛେ। ଆଁଚଲ ଦେଖୁନ୍, ଏ ସରି, ବ୍ଲାଉଜ ପିସ୍ ୱାର୍କ ରହୁଛେ। ବଢ଼ିଆ, ବଢ଼ିଆ। ଇତାର କେତେ ରେଟ୍ ରଖିଛନ୍? 7000। 7000। ଆଜ୍ଞା। ଦେଖୁନ୍, 7000 ରେଞ୍ଜ ରହୁଛେ। ଆମେ ଦେଖମା ଆଉ ଗୁଟେ ଟ୍ରେଣ୍ଡିଂ କଲର ଉପରେ କଲେକ୍ସନ। ଆର୍ ଇତାର ଧଡ଼ି ଦେଖୁନ୍, ପୁରା ତାରା, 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 ପୁରା ଛାଇ ହେଇଛେ। ତଲେ ଦୁଇଟା ଧଡ଼ି, ଉପରେ ଗୁଟେ ଧଡ଼ି। ଆର୍ ଆଁଚଲ କାମ ଦେଖୁନ୍, ଇଥି ବି ପୁରା ଦେଖୁନ୍, ଢୋଲ ମାନ୍ଦଲ ନିଶାନର ପୁରା ଡିଜାଇନ ହେଇଛେ, ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ। ଏ ଦେଖୁନ୍ କାମ, ବଡି ସାଇଡ୍ ଆପଣମାନଙ୍କୁ ଭଲସେ ଦେଖାମି, ପୁରା ଆପଣମାନେ ଦେଖବେ ଆଉ ଫଟୋ ନେବେ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରବେ। ଆର୍ ଦେଖୁନ୍, ବକ୍ସ ଭିତରେ ଏଇଟା ସୂର୍ଯ୍ୟମୁଖୀ ଫୁଲ ଡିଜାଇନ ହେଇଛେ। ପୁରା। ବହୁତ ସୁନ୍ଦର କଲେକ୍ସନ। ଏଟା ବି 7000 ପଡ଼ବା। 7000 ଟଙ୍କା। ଦେଖୁନ୍, ଆରେ ବାହ, ଇଟା ଗୁଟେ ଅନୋଖା ଷ୍ଟାଇଲରେ କାମ ହେଇଛେ। ନୂଆ ଡିଜାଇନ, 3D। ନୂଆ ଡିଜାଇନ ନାଇଁ? ବକ୍ସ ଭିତରେ ଗୁଟେ କାଣା, ଝୁଟି ୱାର୍କ। ଝୁଟି କାମ ହେଇଛେ। ଦେଖୁନ୍, ପୁରା ପୁରି ସଲିଡ ୱାର୍କ, ଆଁଚଲ କାମ ଯେନ୍ତା, ବଡି କାମ ବି ହେନ୍ତା, ବ୍ଲାଉଜ ପିସ୍ ବି ରହୁଛେ, ସେଥି ଫେର୍ ୱାର୍କ ବି ଆସୁଛେ। ଦେଖଲେ, ଆମେ ଦେଖମା ଇତାର ବଡି ସାଇଡ୍ ପୁରା ଡିଟେଲ ହିସାବେ। ଆଚ୍ଛା, ପୁରା ପୁରି ଫୁଲ ଡିସକାଉଣ୍ଟ ହେଇକି କେତେ ପଡ଼ବା ଇଟା? 7500 ପଡ଼ବା ଆଜ୍ଞା। 7500 ଟଙ୍କା। ଇ ଶାଢ଼ୀ ଆମକୁ 7500 ଟଙ୍କା ପଡ଼ବା। ଏଥର ଆମେ ଦେଖମା ଆଉ ଟିକେ ଲୋ ରେଞ୍ଜରେ କଲେକ୍ସନ। ଇଥି ବି ଆଜ୍ଞା ବୋଧେ ବ୍ଲାଉଜ ପିସ୍ ୱାର୍କ ଆସବା ନି? ସିଙ୍ଗଲ ଧଡ଼ିରେ। ସିଙ୍ଗଲ ଧଡ଼ି, ଦେଖୁନ୍, ସିଙ୍ଗଲ ଧଡ଼ି ସମ୍ବଲପୁରୀ ଶାଢ଼ୀରେ ବ୍ଲାଉଜ ପିସ୍ ୱାର୍କ ବି ଆସୁଛେ। ତ କାମ ହିସାବେ କେତେ ଦାମ ରହେବା ଆଜ୍ଞା? ମାତ୍ର 5500 ଆସବା। ଆଜ୍ଞା, 5500ରେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। क्या बात है! ତାର ଗୋଟେ କଲର ଆସିଯିବ। ଦେଖୁନ୍, ଆର୍ ଗୁଟେ କଲର। ମିଲନ ସପ୍ଟାରେ ମାଛ ଡିଜାଇନ ଦେଖୁନ୍, ମିଲନ ସପ୍ଟାରେ ମାଛ ଡିଜାଇନ ମାନେ ପଡ଼ିଛେ, ହେଇ ସେମ୍ ରେଞ୍ଜ ରହେବା, ବାକି ଡିଜାଇନ ଟିକେ ଅଲଗ ରହୁଛେ ଇଥି। ଆଜ୍ଞା, ଇଟା ବି 5.5? 5.5। 5.5 ନା? ଠିକ୍, ବାନ୍ଧ ମାନେ ଟିକେ ଅଲଗ ଅଲଗ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ। ବଢ଼ିଆ, ସେମ୍ ରେଞ୍ଜରେ ଦୁଇଟା ଭେରାଇଟି ଦେଖବାକେ ମିଲଲା ବ୍ଲାଉଜ ପିସ୍ ୱାର୍କ ଉପରେ। ଏଣ୍ଡ ତକ୍ ୱାଚ୍ କରୁନ୍, ବହୁତ ସାରା କଲେକ୍ସନ କଭର କରବାର ଅଛେ। ଆର୍ ଦେଖୁନ୍, ଇ ଶାଢ଼ୀକେ ଦେଖୁନ୍ ପୁରା ଭଲ୍ ଭାବେ। ଇ ସବୁ କଲେକ୍ସନ ଆଉ ଦୁସରା ଠାନେ ନାଇଁ ମିଲେ, ଖାଲି ବରପାଲିକେ ଆସୁନ୍, ଆପଣମାନେ ପାଇଯିବେ, ଷ୍ଟକ୍ ଅଛେ। ଦେଖୁନ୍ ଆଞ୍ଚଲ ସାଇଡ୍। ଆର୍ ଇଥି ବ୍ଲାଉଜ ପିସ୍‌ରେ ୱାର୍କ ବି ଆସୁଛେ। ଆରେ ବାପରେ, କାମ ଦେଖୁନ୍, ଇଟା ବ୍ଲାଉଜ ପିସ୍ ୱାର୍କ ଏ, ବଡି ପାର୍ଟର ପ୍ୟାଟର୍ନ ନୁହେଁ ସେ। ଦେଖୁନ୍, ପୁରା ଶାଢ଼ୀର କାମ। 7500। 7500 ଟଙ୍କା। ଆମେ ଦେଖମା ବହୁତ ସ୍ପେଶିଆଲ କଲେକ୍ସନ୍। ଆଉ ଶାଢ଼ୀର କାମ ଦେଖୁନ୍, ଡବଲ ଧଡ଼ି ଉପରେ ଅଛେ। ଆଉ ଇତାର ରେଞ୍ଜ ତ ଆପଣମାନେ ସମସ୍ତେ ଜାନିଛନ୍, କହବାକେ ନାଇଁ ପଡ଼େ। ବାକି କାମ ବହୁତ ୟୁନିକ୍ ହେ, କିଏ ଜାନେ ଅଧିକା ବି ହେଇପାରେ ମୋର୍ ହିସାବେ, ଯାହା ଜଣା ମୁଇଁ ଅନୁଭବ କରୁଛେଁ। ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତ ଆଜ୍ଞା, ମୁଇଁ ତ ଅନୁରୋଧ ଇଟା ହିଁ କହେମି ଯେ ଇତାର ପ୍ରାଇସ୍ ଟିକେ କ୍ଲିୟର କରିଦେବେ ବେଲେ ଭଲ୍ ହେତା। ମାତ୍ର 6.5 ପଡ଼ବା ଆଜ୍ଞା। 6500। ଦେଖୁନ୍। ବ୍ଲାଉଜ ୱାର୍କ ସାଙ୍ଗେ। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ବଢ଼ିଆ। ଡବଲ ଧଡ଼ି ଆମର ସବୁବେଲେ ହୋଲସେଲରେ ରହେସି। ଡବଲ ଧଡ଼ି ଗଦା ଗଦା ଅଛେ, ଆମେ ଖାଲି ସାମ୍ପଲ ଲାଗି କେତେଟା ରଖିଛୁ। ଦେଖୁନ୍। ଆଚ୍ଛା, ଦେଖୁନ୍, ଗଦା ଗଦା ଆଜ୍ଞା କୋନୁ ଆପଣମାନେ ପାଇପାରବେ ସାମ୍ପଲ ମାନେ। ଦେଖୁନ୍, ଡବଲ ଧଡ଼ି ଉପରେ 6000 ଟଙ୍କା ନାଇଁ? ଆଜ୍ଞା। ଠିକ୍, ଇଟା ଗୋଟେ ଦେଖୁନ୍, ଟି ବ୍ଲୁ ଉପରେ, ବହୁତ ସୁନ୍ଦର ଲାଗୁଛେ, ଲାଲ କଲର ସାଙ୍ଗେ। ଦେଖାମା, ଟ୍ରେଣ୍ଡିଂ କଲର ମାନେ। ଖାଲି ଟ୍ରେଣ୍ଡିଂ କଲର ନି? ପୁରା। ଏ ଦେଖୁନ୍, 6000 ଟଙ୍କା। ଯେନ୍ଟା ଇହାଦେ ବିହାଘରେ ଲାଗିଛେ ଦେଖୁନ୍, ହଳଦୀ କଲର। ହଳଦୀ କଲର ତ ବହୁତ ମାନେ ମାଙ୍ଗ ରହୁଛେ। 6000। ଦେଖୁନ୍, 6000। ସବୁ ଡବଲ ଧଡ଼ି ଉପରେ, ନୂଆ ନୂଆ ଡିଜାଇନ ଉପରେ। ଆର୍ ଦେଖୁନ୍ କଲେକ୍ସନ୍। 6000। 6000। ସବୁ ଟ୍ରେଣ୍ଡିଂ କଲର ଉପରେ କଲେକ୍ସନ୍ ଦେଖୁନ୍, ମାଲେ ମାଲ କଲେକ୍ସନ୍, ପଇସା ଉସୁଲ କଲେକ୍ସନ୍ ଦେଖୁନ୍, ପଇସା ଉସୁଲ କଲେକ୍ସନ୍। 6000। ସବୁ ଟ୍ରେଣ୍ଡିଂ କଲର ଉପରେ ଶାଢ଼ୀ। ଏ ଦେଖୁନ୍, ପିଙ୍କରେ ରୟାଲ ବ୍ଲୁ। ଦେଖୁନ୍, 6000। ଭେରାଇଟି 6000। ଆର୍ ଇଟା ଦେଖୁନ୍, ସୁମତିରେ ଲାଲ। ଏଟା ଟ୍ରିପଲ ଧଡ଼ିରେ ଯିମା। ଟ୍ରିପଲ ଧଡ଼ିରେ। ଆଚ୍ଛା। ନୂଆ ପର୍ପଲ କାମ ହେଇଛେ। ଆଚ୍ଛା, ଆଚ୍ଛା। ପର୍ପଲ କଲର ଏଇଟା ଗୁଟେ ବାନ୍ଧ ପଡ଼ିଛେ ନାଇଁ? ବଢ଼ିଆ ଲାଗଲା, ହାତୀ ରହୁଛେ। 7000। ଦେଖୁନ୍, 7000 ଟଙ୍କା। ଆଜ୍ଞା। ବଢ଼ିଆ। ଆର୍ ଦେଖୁନ୍, ଇ କଲେକ୍ସନ୍ କେ। ବାପ ରେ ବାପ, କଲେକ୍ସନ୍ ଦେଖୁନ୍, 7000 ଟଙ୍କା ନାଇଁ? ଠିକ୍। ତ ଏଥର ଆମକୁ କାଣା ଦେଖବାକେ ମିଲବା ଆଜ୍ଞା? ଶାଢ଼ୀ ଦେଖମା। ଛୋଟ ଶାଢ଼ୀ। ଆଚ୍ଛା। ଦେଖୁନ୍, କଲର ଚାର୍ଟ ମାନେ ଦେଖୁନ୍। ଦେଖୁନ୍, ଏଇଟା କଲର ଚାର୍ଟ ଆଜ୍ଞା। କଲର, ଆଜ୍ଞା। ବାପ ରେ ଆଜ୍ଞା, ଏନ୍ତା ବଣ୍ଡଲ ବଣ୍ଡଲ ଆପଣ ରଖସନ୍? ବଣ୍ଡଲ ବଣ୍ଡଲ, କେତେଟା ବଣ୍ଡଲ ଅଛେ ଦେଖୁନ୍। ଏ ଆଉ ବି ବଣ୍ଡଲ ଅଛେ, କିଛି ନାଇଲେ ବି 10 ବଣ୍ଡଲ ବାହାରବା ଏଥି। 10 ବଣ୍ଡଲ? ହଁ। ଆରେ ବାପ ରେ। ଦେଖୁନ୍। ଦେଖୁନ୍, ଏଇଟା ପର ପିସ୍ କେତେ ଲାଗବା? ପଡ଼ବା। 1800 ଟଙ୍କା। ଆଜ୍ଞା। ଠିକ୍। ତାରପରେ ଆଜ୍ଞା, ତାନୁ ଲୋଏଷ୍ଟ? ଇଟା 700 ପଡ଼ବା। 700। ଇଟା ବି ତିନିଟା ଚାରିଟା ବଣ୍ଡଲ ଅଛେ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ତିନିଟା ବଣ୍ଡଲ ଖାଲି ଜଷ୍ଟ ଇନେ ରଖା ହେଇଛେ। ଦେଖମା, ଇଟା ଗୋଟେ ଦେଖୁନ୍। ଇଟା ଫୁଲ ଧଡ଼ି କି ମାଛ ଧଡ଼ି ବାଲା ଆଜ୍ଞା? ମାଛ ଧଡ଼ି। ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା। ଆଚ୍ଛା। 1500। 1500। ତାର ବି ବଣ୍ଡଲ ମାନେ ବାହାରି ଯିବା। ବାହାରି ଯିବା। ଆଜ୍ଞା। ଠିକ୍। ଦେଖମା, ଆଉ କିଛି କଲେକ୍ସନ୍। ଦେଖୁନ୍, ଇ ଭେରାଇଟି ପୁରା ନୂଆ ଏ। ଦେଖୁନ୍, ପୁରା ନୂଆ ଭେରାଇଟି, ସାନ ଶାଢ଼ୀ ଆଜ୍ଞା ନାଇଁ? ସପ୍ଟାରେ। ଦେଖୁନ୍, କୁନୁଆ ବ୍ୟବହାର ଦେବା ଲାଗି ବହୁତ ସୁନ୍ଦର ରହେବା। ସପ୍ଟା ମାନେ ପଡ଼ିଛେ, ପେପର ଡିଜାଇନ ପଡ଼ିଛେ, ଆଞ୍ଚଲ ବି ଦେଖୁନ୍, ପୁରା ଗୋଖା ଆଞ୍ଚଲଟେ ଏ। ଆଞ୍ଚଲ ବିଲକୁଲ ବି ଛୋଟ ନାଇଁ ପଡ଼େ। ଶାଢ଼ୀର କାମ ଦେଖୁନ୍। ମାତ୍ର 3500। 3500। ଆଜ୍ଞା। ବଢ଼ିଆ। ତ ଆମେ ଫଟାଫଟ ଫଟାଫଟ ସାନ ଶାଢ଼ୀ କଲେକ୍ସନ୍ ମାନେ କଭର କର୍ମା। ଇ ଶାଢ଼ୀ ଦେଖୁନ୍, କୁଠିରେ ସପ୍ଟା। ଦେଖୁନ୍, କୁଠିରେ ସପ୍ଟା ଡିଜାଇନ ମାନେ ରହୁଛେ। କାମ ଦେଖୁନ୍, ଆପଣମାନେ ଭାବୁଥିବେ ବହୁତ ମହଙ୍ଗା ହେଇଥିବା, ସପ୍ଟା ପଡ଼ିଛେ। ବାକି ଆମେ ଆଜ୍ଞା କଣ ଜାନମା କେତେ ଟଙ୍କା ଲଗାବି ଯେ? ମାତ୍ର 2800 ପଡ଼ବା ଏଟା। ମାତ୍ର 2800। ଆଜ୍ଞା। ଆଚ୍ଛା। ଠିକ୍। ଏ ଦେଖୁନ୍, ଭେରାଇଟି ଦେଖୁନ୍, ପୁରା କମ୍ ଦାମିଆ ସମ୍ବଲପୁରୀ ଶାଢ଼ୀ ସପ୍ଟା ଉପରେ। 2500। 2500 ଟଙ୍କା ଆପଣଙ୍କୁ ପଡ଼ବା। ଦେଖଲେ, ଆର୍ ଦେଖୁନ୍ ଇ ଶାଢ଼ୀ କେତେ ସୁନ୍ଦର ଡିଜାଇନ ହେଇଛେ, ଇଟା ବି ସପ୍ଟାରେ ଆସୁଛେ। 2500। 2500 ଟଙ୍କା। ଦନାଦନ, ଦନାଦନ ଆପଣମାନେ ଦେଖୁନ୍। ଇ କଲେକ୍ସନ୍ ଦେଖୁନ୍, ଇଟା ବି ରହେବା 2500। ପୁରା ନୂଆ ନୂଆ କଲେକ୍ସନ୍ ସପ୍ଟା ଉପରେ 2500ରେ ଆସୁଛେ। ଏ ଦେଖୁନ୍, ଆରେ ୱାହ, ହାଫ ହାଫରେ, ହାଫ ହାଫ ଡିଜାଇନ ଦେଖୁନ୍। ଆଉ ଇଥି ଦେଖୁନ୍, ହାଫ ସପ୍ଟା ବି ପଡ଼ିଛେ। ଆର୍ ଦେଖମା, ଦେଖବାକେ ସେଟା ଗୁଟେ ପର୍ବତୀ ସପ୍ଟା ବି କହେଲେ ଚଲବା। ଇଥି ବ୍ଲାଉଜ ପିସ୍ ଆସୁଛେ ବୋଧେ? ନାଇଁ, ବ୍ଲାଉଜ ପିସ୍ ନାଇଁ ଆସବାର୍। ଏଟା ବି 2800 ପଡ଼ବା। ଇଟା 2800 ଲାଗବା। ଆଜ୍ଞା। ବହୁତ ସୁନ୍ଦର ସୁନ୍ଦର ଭେରାଇଟି। ଆର୍ ଦେଖୁନ୍, ହାଫ ହାଫ ଶାଢ଼ୀ ଦେଖି ପାରୁଛନ୍, ନୂଆ ନୂଆ କଲେକ୍ସନ୍ ସବୁ ଆସିଛେ। ଆର୍ ଇ ଶାଢ଼ୀ ଦେଖୁନ୍, ଇଟା ବି ହାଫ ହାଫ ହିସାବେ କାମ ହେଇଛେ। 2800 ପଡ଼ବା। 2800 ଟଙ୍କା। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍, ପୁରା ବଡ଼ ବଡ଼ ଡିଜାଇନ। ସେ କାଁ ବୋଲସନ୍, ଚାର୍ ଛାନ୍ଦିଆ ଡିଜାଇନ ଯେନ୍ଟା ବୋଲସନ୍, ଏଟା ମାଛ ଡିଜାଇନ ନାଇଁ କେଁ? ମାଛ, ସମୁଦ୍ର ମାଛ ଡିଜାଇନ। ଆଞ୍ଚଲରେ ବି ସମୁଦ୍ର ମାଛ ଡିଜାଇନ, ପୁରା ସାଇନିଂ ଆଞ୍ଚଲ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ମାତ୍ର କେତେ ବୋଲଛନ୍ ଆଜ୍ଞା? 3000 ପଡ଼ବା ମାତ୍ର। 3000 ଟଙ୍କା। ତାର ଗୋଟେ କଲର ଆସିଯିବା। 3000 ଟଙ୍କା। ଆଚ୍ଛା, ଦେଖୁନ୍, ଆପଣଙ୍କୁ ରେଡ୍ ବୋଇଲେ ରେଡ୍ ମିଲବା, ଅରେଞ୍ଜ ବୋଇଲେ ଅରେଞ୍ଜ ମିଲବା। ଯେନ୍ଟା ଆପଣଙ୍କୁ ଭଲ୍ ଲାଗୁଛେ, ହେଟା ଆପଣମାନେ ନେଇଯାଉନ୍ ସାଙ୍ଗେ ସାଙ୍ଗ, ଆର୍ ଚିନ୍ତା ନାଇଁ କରୁନ୍, ସାଙ୍ଗେ ସାଙ୍ଗେ ନେଇଯାଉନ୍। ତ ଭିଡିଓକେ ଆର୍ ଆମେ ଏଣ୍ଡ କର୍ମା କିଛି କଲେକ୍ସନ୍ ଦେଖଲା ପରେ। ଦେଖୁନ୍, ପୁରା ସେ କାଁ ବୋଲସନ୍, ଚିତା ଡିଜାଇନ ନା କାଁ ବୋଲସନ୍, ହେଟା ପଡ଼ିଛେ। ମଠା ଆଞ୍ଚଲ ଆଉ ଖଇରିଆ ବଡି, ଖଇରିଆ ଧଡ଼ି, ମାତ୍ର 2800 ଟଙ୍କା। ପୁରା ମୋଷ୍ଟ ଡିମାଣ୍ଡିଂ କଲର ଉପରେ ଶାଢ଼ୀଟେ ଦେଖାଲେ। ଆର୍ ଇ ଶାଢ଼ୀ ଦେଖୁନ୍, ମିଲନ ସପ୍ତାରେ ବଡି ବାନ୍ଧ। ଏ ଦେଖୁନ୍, ପ୍ରଜାପତି, ଟେରାକୋଟା, ସବୁ କାମ ଗୁଟେ ଶାଢ଼ୀରେ ରହୁଛେ। ତାର ଆଞ୍ଚଲ ଦେଖୁନ୍। ତାର ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଏଟା 2800 ପଡ଼ବା। 2800 ଟଙ୍କା, ଠିକ୍। ଆର୍ ଦେଖୁନ୍, ପୁରା ନ୍ୟୁ ଲୁକିଂ ସମ୍ବଲପୁରୀ ଶାଢ଼ୀ, ବିହାଘର ଲାଗି ଏକ ନମ୍ବର ରହେବା। ଡବଲ ଧଡ଼ିରେ ଆସୁଛେ। ଆଉ ଦେଖୁନ୍, ବାନ୍ଧରେ ହାତୀ ଆଉ ଗୁଟେ ଗାମଲା ଡିଜାଇନ ଆସୁଛେ। ଆରେ ୱାହ, ପୁରା ମ୍ୟାଚିଂ ଆଞ୍ଚଲ ଆଜ୍ଞା, ପୁରା ମ୍ୟାଚିଂ ଆଞ୍ଚଲ। ବଢ଼ିଆ, ବଢ଼ିଆ। ଇହାଦେ ଲାଇଟ୍ କଲର ବହୁତ ଜୋରସୋର ଚଲୁଛେ। ଦେଖୁନ୍ ଭେରାଇଟି। ମାତ୍ର 4.5 ପଡ଼ବା। 4500। ଦେଖୁନ୍, ଡବଲ ଧଡ଼ି ଶାଢ଼ୀ 4500 ଟଙ୍କାରେ। ଆର୍ ଇ ଶାଢ଼ୀ ଦେଖୁନ୍, କେନ୍ତା କାମ ହେଇଛେ। ଅଫିସିଆଲ ପ୍ୟାଟର୍ନ ଦେଖୁନ୍, ପୁରା ଅଫିସିଆଲ କଲେକ୍ସନ ହେ। ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା, ସମସ୍ତଙ୍କୁ ସୁଟ୍ କରବା। ୟଙ୍ଗ ଏଜ୍, ଓଲ୍ଡ ଏଜ୍ ହେନ୍ତା କିଛି ନାଇନ, କଲେକ୍ସନ ସେ ହିସାବେ ଅଛେ। ଏ ଦେଖୁନ୍, ବଢ଼ିଆ ଲାଗିଛେ। 4800 ଟଙ୍କା। ଦେଖୁନ୍ ଇ ଭେରାଇଟି। ଇଟା ସେ କାଁ ବୋଲସନ୍ ଯେ, କାଏଁ ଡିଜାଇନ ହେଇଛେ କି ଜାନେ, ସେ ମୁକୁଟ ଡିଜାଇନ ନା କାଏଁ ଡିଜାଇନ ଲେଖିନ୍ ହେଇଛେ। ଆର୍ ଆଞ୍ଚଲର ସାଇଜ ଦେଖୁନ୍, ଦେଖିପାରଲେ। ଆର୍ ଇ ଧଡ଼ିଟା ଦେଖୁନ୍, ଆର୍ ବଡି ସାଇଡଟା ଆପଣଙ୍କୁ ଦେଖେଇ ଦଉଛେଁ। ପୁରା ଇ ହିସାବେ ରହେବା କାମ, ଇ ମୁର୍ସାନୁ ସେ ମୁର୍ସା। 4.5 ପଡ଼ବା। 4500 ଟଙ୍କା। ଏଟା ସବୁ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଆଜ୍ଞା। ଠିକ୍। ଦେଖୁନ୍, ପୁରା ଚମକଦାର କଲେକ୍ସନ, ଗୁଟେ ଗୁଟେ ଡିଜାଇନ ପୁରା ଚମକୁଥିବା, ଡେଗେ ଡେଗେ ବାହାରୁଥିବା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଦେଖଲେ, ବଡି ସାଇଡଟା ଦେଖିଦେମା ଆର୍ ଘାଏ। ଆଚ୍ଛା, ଇଟା ଆସିଯିବା। 4200 ପଡ଼ବା। 4200 ଟଙ୍କା। ଦେଖୁନ୍, 4200 ଟଙ୍କା ରହେବା। ତାର ଆଉ ଗୁଟେ କଲର। ଏ ଦେଖୁନ୍, ସେମ୍ ରେଞ୍ଜରେ କଲର ଭେରାଇଟି। ଛୋଟ ଡିଜାଇନ, ଆଉ ଗୁଟେ ଯୁଡେ ଡିଜାଇନ ଦେଖାବାର ଚେଷ୍ଟା କରମି, ଯେନ୍ଟା କି ବହୁତ କମ ଦେଖା ହଉଛି। ଆଚ୍ଛା, ଆଉ ବେଶୀ ଡିମାଣ୍ଡ ବି ରହୁଛି ନି କେଁ? ଆଜ୍ଞା। ଦେଖୁନ୍, ମାନେ ସାନ ଶାଢ଼ୀର ସବୁଠାନୁ ଡିମାଣ୍ଡିଂ କଲେକ୍ସନ ଦେଖୁନ୍, ଆପଣମାନେ ଆରାମସେ ଘିନିକିରି ନେଇ ପାରବେ, ଚାର୍ ଚାର୍ ଖଣ୍ଡ, 10-10 ଖଣ୍ଡ ନେଇ ପାରବେ। ମାତ୍ର 2200 ପଡ଼ବା। ମାତ୍ର 2200 ଟଙ୍କାରେ କଲେକ୍ସନ ଦେଖୁନ୍, ମାତ୍ର 2200 ଟଙ୍କାରେ କଲେକ୍ସନ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭେରାଇଟି ମାନେ ଆସୁଛି। ମାତ୍ର 2200। 2200 ଟଙ୍କା। ଦେଖଲେ, ଏ ଦେଖୁନ୍ ଭେରାଇଟି। ପାଞ୍ଚଟା କଲର ପୁରା। 2200 ଟଙ୍କାରେ ସବୁ ଅଫିସିଆଲ କଲର ପ୍ୟାଟର୍ନରେ ଶାଢ଼ୀ ମାନେ ଦେଖବାକେ ମିଲୁଛେ, ମାତ୍ର 2200। ୱାଓ, ବ୍ଲାକ୍ ଅରେଞ୍ଜ ବହୁତ ମସ୍ତ ଲାଗଲା, ମାତ୍ର 2200। ଏ ଦେଖୁନ୍ କୁଠି କୁଠି ଶାଢ଼ୀ, ମାତ୍ର 2200। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ହେଇଛେ, ମାତ୍ର 2200। ବିଶ୍ୱାସ ନାଇଁ ହେବାର, ମାତ୍ର 2200 ଟଙ୍କାରେ ସପ୍ଟା ଶାଢ଼ୀ ମାନେ, ମହଙ୍ଗା ଡିଜାଇନ ଶାଢ଼ୀ ମାନେ ଦେଖବାକେ ମିଲୁଛେ, ମାତ୍ର 2200। ଦେଖଲେ, ଆର୍ ଦେଖୁନ୍ ଇ ଶାଢ଼ୀ। ଏଟା 2100 ପଡ଼ବା। ଆରେ ବାହ, 2100। ଆଜ୍ଞା। ଆରେ ବାପରେ, 2700, 2800 ବୋଲୁଛନ୍ ମାର୍କେଟରେ। ଦେଖୁନ୍, 2100 ଆଜ୍ଞା ଘରେ ବତଉଛନ୍। ଅଫିସିଆଲ ପ୍ୟାଟର୍ନ। ପୁରା ଅଫିସିଆଲ ପ୍ୟାଟର୍ନ ଉପରେ କଲେକ୍ସନ ହେଇଛେ। ମାତ୍ର 2100, ମାତ୍ର 2100 ଟଙ୍କା ଲାଗି ଯିବା। ଠିକ୍ ତ ଆଜ୍ଞା, ଏଥର ମୁଇଁ ବାହାରୁଛେ, ମତେ ବିଦା ଦୁନ୍। ଜୁହାର।